ନମସ୍କାର ଦର୍ଶକ ବନ୍ଧୁ, ପହେଲା ତ ଆପଣମାନକୁ ମୋର୍ ସମ୍ବଲପୁରୀ ନ୍ୟୁଜ୍‌ରେ ବହୁତରୁ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ଜାନମା ଆବାସ ଯୋଜନା ଆବେଦନ ବିଷୟରେ, ଯେନ୍ଟା ଆପଣମାନେ ଜାନି ସାରିଛନ୍ ଆଜ୍ଞା, ମୋବାଇଲ ମାନକେ ବି ଆବେଦନ ହେଉଛେ। ଏକ୍ଚୁଆଲି ଆଜି ଆମେ ସେ ବିଷୟରେ ଜାନମା କି ମୋବାଇଲରେ ଆବେଦନ ଯେନ୍ ସରକାର ସିଷ୍ଟମଟା ଦେଇଛନ୍, ଆପଣମାନେ ଜାନିଥିବେ। ତ ଯେନ୍ ମୋବାଇଲରେ ଆବେଦନ ସିଷ୍ଟମ ଅଛେ, ଏକ୍ଚୁଆଲି ମୋବାଇଲରେ ଆବେଦନ କଲେ କେନ୍ ମାନକେ ଘର୍ ମିଲବା ଆଉ କେନ୍ ମାନକେ ଘର୍ ନାଇଁ ମିଲେ ଯେ, ସେ ବିଷୟରେ ଆଜି ଆମେ ଜାନମା। ଦେଖୁନ୍, ଆପଣମାନେ ତ ଜାନିଥିବେ, ଜାନୁଆରୀ ମାସର 24 ତାରିଖନୁ ଆବେଦନ ହେଇଛେ ଆବାସ ଯୋଜନା ଘର୍, ନିଜରଟା ନିଜେ ସର୍ଭେ କରବାର୍ ଲାଗି ମୋବାଇଲ ମାଧ୍ୟମରେ, ଯେନ୍ଟା କି ଆପ୍ ମାଧ୍ୟମରେ ହେଉଛେ। ଯେନ୍ ଆପ୍ ମାଧ୍ୟମରେ ଆପଣମାନେ ଜାନିଛନ୍, ଆବାସ ପ୍ଲସ୍ 2024 ବୋଲି ଆପ୍‌ର ନାଁଟା ଅଛେ, ଆଉ ସେ ଆପ୍ ମାଧ୍ୟମରେ ହେଉଛେ ଏକା। ହେଲେ ଆପଣ ବି ଯଦି କରୁଛନ୍ ବେଲେ ଆପଣ 100 ଥର ଭାବୁନ୍ ଆର୍ କରୁନ୍। ଯଦି ମୋବାଇଲରେ ଆବେଦନ କରୁଛନ୍, ଆପଣ 100 ଥର ଭାବୁନ୍। ଇଟା ଦେଖୁନ୍, ଆପଣ ଏନ୍ତା ନାଇଁ ଭାବୁନ୍ ଯେ ଆବେଦନ କରିଦେଲେ ଘର୍ ସାଙ୍ଗେ ସାଙ୍ଗେ ଆସିଯିବା, କି ଖାଲି ଆମର ନାଁ ଗାଁ ଲେଖିଦେଲେ, ଆମର ଆଧାର ନମ୍ବର ଦେଇଦେଲେ ଘରଟା ଆମକେ ମିଲିଯିବା, ଏନ୍ତା ନାଇଁ ଭାବୁନ୍। ଆପଣ ଯେହେତୁ ମୋବାଇଲରେ ଆବେଦନ କରୁଛନ୍ ବଏଲେ ଆପଣମାନେ 100 ଥର ଭାବୁନ୍ ଆର୍ ଆବେଦନ କରୁନ୍, ନିଜରଟା ନିଜେ ସର୍ଭେ କରୁନ୍। କାଏଁ ଯେ ମୁଇଁ ଆପଣକେ ଏଇ କଥା କହୁଛେଁ ଆଜ୍ଞା, ଆପଣ ଭିଡ଼ିଓ ଭିତରକେ ଚାଲୁନ୍ ଯିମା, ଆମେ ସବେ ଜାନିପାରମା। ଦେଖୁନ୍ ଆଜ୍ଞା, ଆମେ ଯେତେବେଲେ ମୋବାଇଲ ଆପ୍ ମାଧ୍ୟମରେ ଆବେଦନ କରୁଛୁଁ, ଅନେକ କିଛି ଆମକୁ ଯେନ୍ଟା କି ଫିଲ୍ଅପ୍ କରବାକେ ପଡୁଛେ ଆପ୍ସ ମାଧ୍ୟମରେ। ପହେଲା ତ ଆମେ ଆପ୍ସରେ ଆଧାର ନମ୍ବର ଦେଉଛୁଁ, ତାପରେ KYC କରୁଛୁଁ, ତ ତାପରେ ଯେନ୍ଟା କି ଆମର୍ ଘରର ବିବରଣୀ ଦେବାକେ ପଡୁଛେ, ତାପରେ ଆମର୍ ଫ୍ୟାମିଲି ମେମ୍ବରର ବିବରଣୀ ଦେବାକେ ପଡୁଛେ। ତ ଇ ଭିତରେ ଆଜ୍ଞା ବହୁତ କିଛି ଅଛେ। ଆପଣ ସୁବିଧା ଦେଖିକରି ଯଦି ଘରେ ବସିକରି ଆମେ ଆବେଦନ କରିଦେଲେ ଘରଟା ଆମର ମିଲିଯିବା ବୋଲି ଭାବୁଛନ୍ ବଏଲେ ଆଜ୍ଞା ଦେଖୁନ୍, ଯେନ୍ଟା କି ଆପଣମାନେ ଧ୍ୟାନ ଦେବାକେ ପଡ଼ବା। ମୁଇଁ ଆପଣଙ୍କୁ ଇଟା ନି କହେବାର୍ କି ଆପଣମାନେ ମୋବାଇଲରେ ଆବେଦନ କଲେ ଘର୍ ନାଇଁ ମିଲେ ବୋଲି। ଘର୍ ମିଲବା ଆଜ୍ଞା। ମୋବାଇଲ ଯେହେତୁ ସରକାର ସିଷ୍ଟମ ଦେଇଛନ୍, ଆପ୍ ମାଧ୍ୟମରେ ମୋବାଇଲରେ ହେଉଛେ, ଘରେ ବସିକରି କେଡ଼େ ତିଆରରେ ହେବା, ନାଇଁ ହେବା ବୋଲି ନାଇଁ କହେବାର୍ ମୁଇଁ ଆପଣଙ୍କୁ। ଆପଣଙ୍କୁ ଯେନ୍ଟା କି କହୁଛେଁ, ଦେଖୁନ୍ କାଣା କହୁଛେଁ, ଆପଣ ଧ୍ୟାନ ଦଉନ୍। ଦେଖୁନ୍ ଆଜ୍ଞା, ମୋବାଇଲରେ ଯେତେବେଲେ ସିଷ୍ଟମ ହେଇଛେ, ସମକୁ ତ ଜଣା ନାଇଁନ କି ସମସ୍ତେ ପୁରା ଜାନିଛନ୍ ବୋଲି କାଣା ମାନେ ଅଛି କେଁ? ସମସ୍ତେ ନାଇଁ ଜାନବାର୍। କିଏ ଜାନିଛେ, କିଏ ନାଇଁ ଜାନବାର୍। ଆପଣ ବି ଆଜ୍ଞା ଆଗରୁ ନାଇଁ ଜାନିଥିବେ। ଯେହେତୁ ଆପଣ ଯଦି ଆବେଦନ କରିଛନ୍, ଆବେଦନ କରୁଛନ୍ ବଏଲେ ବି, କରି ସାରଲେନ ବଏଲେ ବି, ଆପଣ ତ ଆଗରୁ ନାଇଁ ଜାନିଥିବେ। ଆପଣମାନେ ନିହାତି ଭାବେ ଅନେକ ଚ୍ୟାନେଲରେ ଭିଡ଼ିଓ ମାନେ ଦେଖିଥିବେ। ମୁଇଁ ଯାହା ଜାନିଛେଁ, ଆପଣମାନେ ଭିଡ଼ିଓ ମାନେ ଦେଖି ଦେଖି ସବୁ ଆବେଦନ କରିସାରିଛନ୍। ଇନ ଏନ୍ତା କରବ, ସେନ ସେନ୍ତା କରବ ବୋଲି ଯେତେ ଭିଡ଼ିଓ ବି ଆସିଛେ, ସବୁ ଆପଣମାନେ ଭିଡ଼ିଓ ଦେଖି ଦେଖି ଆବେଦନ କରିସାରିଛନ୍। ହେଲେ ଆଜ୍ଞା, ଆପଣ ଦେଖୁନ୍, ଇଟା ହେଉଛେ ଘର୍ ମିଲବାଟା, ଅନଲାଇନ୍ ଜିନିଷଟା। ଇଟା ଦେଖୁନ୍, ଥରେ ଯଦି ଫେଲ୍ ହେଇଗଲା, ନାଇଁ ଆମେ କାଟି ଦେଇକରି ଆଉ ଥରେ କରିପାରମା, ଇ ଭଳିଆ ସିଷ୍ଟମ୍ ନାଇଁ ହୁଏ। ଲେକିନ୍ ହେଉଛେ ଆପଣଙ୍କର। ଦେଖୁନ୍, ମୁଇଁ ଆପଣକେ ଭିଡ଼ିଓଟା ଆନିଛେଁ, ଆପଣ ଭିଡ଼ିଓ ଦେଖଲା ପରେ ମୁଇଁ ଆପଣକେ କହିଦେଉଛେଁ। ଦେଖୁନ୍, ଆପଣ ଯଦି କ୍ୟାନସେଲ୍ କରି ବି ପାରବେ, ଯଦି ଆପଣଙ୍କର ଫେଲର୍ ହେଇଯାଇଛେ ବଏଲେ। ଆପଣମାନେ ଧ୍ୟାନ ଦେବେ ବଏଲେ ସବୁ ଜାନିପାରବେ। ଯେନ୍ଟା କି ଦେଖୁନ୍, କ୍ୟାନସେଲ୍ ବି କରିପାରବେ, ଏନ୍ତା କୌଣସି ନାଇଁ ଯେ ଆପଣ ସବମିଟ୍ କରିଦେଲେ ହେଇଗଲା ବୋଲିକରି, କ୍ୟାନସେଲ୍ ବି କରିପାରବେ। ଠିକ୍ ଅଛେ, କିଛି କଥା ନାଇଁ ସେ, କିନ୍ତୁ ସେଥିଲାଗି ଆପଣକେ ଧ୍ୟାନ ଦେବାକେ ପଡ଼ବା। ଯଦି ବାର ବାର କ୍ୟାନସେଲ୍ କରୁଥିବେ, ଆପଣମାନେ ବାର ବାର ଲଗ୍ ଆଉଟ୍ କରୁଥିବେ ବଏଲେ ସେଟା ବି ଗୁଟେ ଅଲଗା ହେଇଯାଏସି। ତ ସେଥିଲାଗି ଦେଖୁନ୍, ଆପଣମାନେ କାଣା କରବେ। ପହେଲା ଯେତେବେଲେ ଆପଣମାନେ ଆପ୍ସ ମାଧ୍ୟମରେ କରୁଛନ୍ ବଏଲେ ଆପଣମାନେ ଧ୍ୟାନ ଦେବାକେ ପଡ଼ବା କି ଯେତେବେଲେ ଆମର୍ ଘରର ବିବରଣୀ ଦେବାଟା ଅଛେ, ଗୁଟେ ଆପ୍ଲିକେସନ୍ ଭଲିଆ ଯେନ୍ଟା କି ଗୁଟେ ଫରମଟା ରହୁଛେ, ଯେନ୍ଟା କି ହାଉସ୍ ରିଲେଟେଡ୍ କ୍ୱେଶ୍ଚିନ୍ ଜାନିଥିବେ, ସେଟା କେତେଟା କ୍ୱେଶ୍ଚିନ୍ ପଚରା ଯାଇଛେ ଘରର ବିବରଣୀ ହିସାବରେ। ଆଉ ସେ ଘରର ବିବରଣୀରେ ଆପଣମାନେ ପୁରା ସଠିକ୍ ସଠିକ୍ ଆନ୍ସର୍ ଦଉନ୍ ଆଜ୍ଞା। ସେନୁ ଆପଣମାନେ ସଠିକ୍ ସଠିକ୍ ଆନ୍ସର୍ ଦେବାକେ ପଡ଼ବା। ଦେଖୁନ୍, ଘର୍ ଯେନ୍ ବିବରଣୀଟା ଅଛେ, ସେ ଘର୍ ବିବରଣୀ ଯେନ୍ ହାଉସ୍ ରିଲେଟେଡ୍ ଅଛେ, ଆପଣମାନେ ତ ଆବେଦନ କରି ସାରିଥିବେ ବଏଲେ ନିହାତି ଭାବେ ଜାନିଥିବେ। ଆଉ ଯଦି ଆବେଦନ ନାଇଁ କରବା ବଏଲେ ବି ଆପଣମାନେ ଆବେଦନ କଲା ବେଲେ ଜାନବେ ଯେ। ଆବେଦନ କରୁନ୍, ମୁଇଁ ଆପଣଙ୍କୁ ମନା ନି କରବା। ମୋବାଇଲ ମାଧ୍ୟମରେ ଆବେଦନ କରୁନ୍, ହେଉଛେ ଆଜ୍ଞା, ଲିଷ୍ଟରେ ନାଁ ଆସୁଛେ, ଘରଟା ମିଲବା, ନାଇଁ ବୋଲେ ନାଇଁ କହେବାର୍। କିନ୍ତୁ ଯେନ୍ମାନେ ଫେଲର୍ କରବେ, ସେମାନକେ ନାଇଁ ମିଲେ ଆଜ୍ଞା। ଦେଖୁନ୍, ଆପଣଙ୍କର କଞ୍ଚା ଘର୍ ଥିବା, ସେ ଜାଗାରେ ଆପଣ ପକ୍କା କରିଦେବେ। ଆପଣଙ୍କର ମାଏଟ୍ ଘର୍ ଥିବା ଆଜ୍ଞା, ସେ ଜାଗାରେ ଆପଣ ପକ୍କା କରିଦେବେ। ମନେ କରୁନ୍, ଆପଣ କମଉଥିବେ ବରଷକେ ଆପଣଙ୍କର ପରିବାରରେ ଟଙ୍କା 50,000 ନାଇଁ କମଉଥିବାର, ସେ ଜାଗାନ ଲେଖିଦେବେ 1.5 ଲାଖ ଟଙ୍କା। ତ ଏଇଭଳିଆ ଯଦି ଆପଣମାନେ ଫେଲର୍ କରବେ ବଏଲେ ହୁଏତ ଦେଖୁନ୍ ଆଜ୍ଞା, ଯେନ୍ଟା କି ଫେଲର୍ ବି ହେଇଯାଇପାରେ। ସେଥିଲାଗି ଆପଣମାନେ ଧ୍ୟାନ ଦଉନ୍, 100 ଥର ଧ୍ୟାନ ଦଉନ୍। ଯଦି ନାଇଁ ଜାନୁଛନ୍ ଆପଣମାନେ, ଯେନ୍ ଅଫିସର ମାନେ ଅଛନ୍ ଘର୍ ଆବେଦନ କରବାର୍ ଲାଗି, ଆପଣଙ୍କର GRS, PO ଆଜ୍ଞା ଯେନ୍ ଅଛନ୍, ସେମାନକେ ଆପଣମାନେ ପଚରେ ଦଉନ୍, ବୁଝି ଦଉନ୍ ଠିକ୍ ଭାବେ, ତାରପରେ ଆପଣମାନେ ଆବେଦନ କରୁନ୍। ଯଦି ବି ନାଇଁ ଜାନୁଛନ୍ ବଏଲେ ଆପଣମାନେ ଡାଇରେକ୍ଟ ଯାଇକରି ସେ ଆଜ୍ଞା ମାନଙ୍କରନୁ ଆପଣମାନେ ଆବେଦନ କରୁନ୍ ଯେ ଅତି ଭଲ୍ ହେବା। ଦେଖୁନ୍, ଯେନ୍ଟା କି କେନ୍ ମାନକେ ଘର୍ ନାଇଁ ମିଲେ ମୋବାଇଲରେ ଆବେଦନ କଲେ ବି, ଏକ୍ଚୁଆଲି ଯଦି ଦେଖମା ବେଲେ ଯେନ୍ମାନେ ଭୁଲ୍ ଭାଲ୍ କରବେ, ଯେନ୍ମାନେ ଯଦି ଭୁଲ୍ ଭାଲ୍ ହିସାବରେ ଯଦି ସେମାନେ ଫିଲ୍ଅପ୍ କରୁଛନ୍, ଯଦି ସେମାନେ ତାଙ୍କର୍ କଞ୍ଚା ଘର୍ ଜାଗାରେ ମାଏଟ୍ ଘର୍ ଦଉଛନ୍, ମନେ କରୁନ୍ ଗରିବ୍ ଶ୍ରେଣୀ ଥାଇକରି ଯଦି 1.5 ଲାଖ୍, 2 ଲାଖ୍ ଟଙ୍କା ଇନକମ୍ ଲେଖି ଦଉଛନ୍ ବଏଲେ ସେମାନଙ୍କରଟା ଦେଖୁନ୍, ଏବେ ତ ଲିଷ୍ଟରେ ନାଁ ଆସିଯିବା ଆବେଦନ ହେଇଛେ ବୋଲିକରି, ବାକି ଯେତେବେଲେ ଭେରିଫିକେସନ୍ ହେବା, ଯାଞ୍ଚ ହେବା, ସେତେବେଲେ ସେମାନକେ ଘର୍ ନାଇଁ ଦିଅନ୍, କାଟିଦେବେ। କାଏଁ ଯେ ଆପଣ ତ ଜାନିଛନ୍ ଏବେ ଯାହା ଗାଇଡ଼ଲାଇନ୍ ଅଛେ ସରକାର, ଆପଣମାନେ ଜାନିଥିବେ, ଯେନ୍ମାନଙ୍କର ପକ୍କା ଘର୍ ଅଛେ ସେମାନକେ ଘର୍ ନାଇଁ ମିଲେ, ଯେନ୍ମାନଙ୍କର ଗାଡ଼ି ମଟର ଚାର୍ ଚକିଆ, ଛଅ ଚକିଆ ଅଛେ ସେମାନକେ ନାଇଁ ମିଲେ ବୋଲି କୁହାଯାଉଛେ। ତ ଏଇ ଜାଗାରେ ଯଦି ଦେଖମା ବେଲେ ଆପଣମାନେ ଯଦି ଫରମଟା ଫିଲ୍ଅପ୍ ନି କରି ଜାନବେ, ମେନ୍ଟା ରହେଲା ଆଜ୍ଞା ସେଟା ଆପଣଙ୍କର ହାଉସ୍ ରିଲେଟେଡ୍ କ୍ୱେଶ୍ଚିନ୍। ସେ କ୍ୱେଶ୍ଚିନ୍ କେତେଟା ଅଛେ, ତ ସେ କ୍ୱେଶ୍ଚିନ୍ ହିଁ ଯେନ୍ଟା କି ଆପଣଙ୍କର ମେନ୍ ରହିଛେ, ସେଟା ଆପଣମାନେ ଭଲ୍ କରି ଫିଲ୍ଅପ୍ କରୁନ୍। ଆଉ ଯଦି ଦେଖୁନ୍ ଆପଣ ଫେଲର୍ କରୁଛନ୍ ବଏଲେ ମୋବାଇଲରେ ଆପଣମାନେ ଆବେଦନ କଲେ ବି ଘର୍ ପାଇବେ, କିନ୍ତୁ ଫେଲର୍ କରବେ ବଏଲେ ଆପଣମାନେ ଘର୍ ନାଇଁ ପାଉନ୍। କାଏଁ ଯେ ଏବେ ଆପଣ ଲିଷ୍ଟରେ ଆସିଯିବା, ଆପଣଙ୍କର ଅନଲାଇନ୍ ଲିଷ୍ଟରେ, କିନ୍ତୁ ଆପଣ ତ ଜାନିଛନ୍ ଅନେକ ଯାଞ୍ଚ ହେବା, ଭେରିଫିକେସନ୍ ହେବା, ତାରପରେ ଯେ ଘର୍ ମିଲବା ବୋଲି କୁହାଯାଉଛେ। ଆଉ ସେତେବେଲକେ ଆପଣଙ୍କର କଟିଯିବା, ଆପଣମାନେ ଘରଟା ନାଇଁ ପାଇପାରନ୍। ତ ସେଥିର୍ଲାଗି ଆପଣମାନେ ଧ୍ୟାନ ଦଉନ୍, 100 ଥର ଭାବୁନ୍ ଯେ ଆପଣ ଭିଡ଼ିଓ ବି ଯଦି ଦେଖି ଦେଖି କରୁଛନ୍ ବଏଲେ ପୁରା କ୍ଲିୟର୍ ଭାବେ ଭିଡ଼ିଓ ଦେଖୁନ୍। ତାରପରେ ଯେନ୍ଟା କି ଯଦି ନାଇଁ ଜାନୁଛନ୍, ଆଉ ଯେନ୍ମାନେ ନାଇଁ ଜାନୁଛନ୍ ବେକାର ମୋବାଇଲରେ ଘାଣ୍ଟି ନାଇଁ ହଉନ୍, ଯେନ୍ଟା କି ଆପଣ ଦେଖୁନ୍ ଭୁଲ୍ ଭାଲ୍ ହେଇଯିବା। ସେଥିର୍ଲାଗି ଆପଣଙ୍କର ଯିଏ ଅଛନ୍ ଅଫିସର ମାନେ, ଯେନ୍ମାନେ ଅନଲାଇନ୍ ଆବେଦନ କରବେ, ଯେନ୍ମାନେ ନାଇଁ ଜାନବାର୍, ଯେନ୍ମାନଙ୍କର ପାଖେ ମୋବାଇଲ ନାଇନ, ଯେନ୍ ଅଫିସର ମାନେ ଅଛନ୍ ସେ ଆବେଦନ କରବାର୍ ଲାଗି, ତ ସେ ଅଫିସର ମାନଙ୍କୁ ଆପଣମାନେ ପଚରେଇ ପାରବେ, ଆପଣଙ୍କର ପଞ୍ଚାୟତରେ ବି ଯାଇକରି ପଚରେଇ ପାରବେ। ଆଉ ଯେନ୍ଟା କି ଆପଣମାନେ ଆବେଦନଟା ତାଙ୍କର୍ ନ କରିପାରବେ ବୋଇଲେ ବି ଅତି ଭଲ୍ ହେବା। ଦେଖୁନ୍, ଇ ସବୁ କଥାକେ ଆପଣମାନେ ବୁଝୁନ୍ କି କେନ୍ତା ଭଲ୍ ଆପ୍ଲାଏ କରବେ, କେନ୍ତା ଆବେଦନ କରବେ। ନିଜରଟା ନିଜେ ସର୍ଭେ ହେଉଛେ ବୋଲିକରି ଆପଣମାନେ ଇଆଡ଼େ ସିଆଡ଼େ ଯଦି କରିଦେବେ, ଆପଣକେ ପଛେ ଯେନ୍ଟା କି ଯାଞ୍ଚ ବେଲକେ ଘର୍ ନାଇଁ ମିଲେ। ଏବେ ତ ଆପଣମାନେ ଆବେଦନ କରବେ, ଲିଷ୍ଟରେ ନାଁ ଆସିଯିବା, ସକ୍ସେସ୍ ହେଇଯିବା, କିନ୍ତୁ ପରେ ଆପଣଙ୍କର ନାଇଁ ଆସେ, ସେତେବେଲେ ଦେଖୁନ୍, ମୁଇଁ ତ ଆପଣକେ ଯେନ୍ଟା କି କହୁଛେଁ ବଏଲେ ଉଲ୍ଟା ପୁଲ୍ଟା ବି ଯଦି ହେଇଯିବା ବଏଲେ ବି ନାଇଁ ଆସେ। ସେଥିର୍ଲାଗି ଭଲ୍ସେ ଯେନ୍ତା କରବାର୍ ପଡ଼ବା, ସେ ହିସାବେ ଆପଣମାନେ ଯଦି କରବେ ବଏଲେ ହେଇପାରବା। ଯଦି ନାଇଁ ହଉଛେ ବଏଲେ ଆପଣମାନେ ଯେନ୍ଟା କି ଏତେ ଘାଣ୍ଟି ହେବାର୍ ନାଇନ, ଆପଣମାନେ ଡାଇରେକ୍ଟ ଯେନ୍ ଅଫିସର ମାନେ ଅଛନ୍, GPରୁ ଯେନ୍ଟା କି ଆପଣଙ୍କର ଆବେଦନ କରି ଆସବେ, ଆପଣମାନେ ସେନୁ ଆବେଦନ କରିଦେବେ, ବହୁତ ଭଲ୍ ହେବା। ଆଉ ଆପଣମାନେ ଦେଖୁନ୍, ମୋବାଇଲରେ କରୁଛନ୍ ବଏଲେ ବି ଅତି ସହଜ ମାଧ୍ୟମରେ ଯେନ୍ଟା କି ହେଇପାରୁଛେ। ଆଉ ଯେନ୍ମାନେ ଜାନିଛନ୍ ସେମାନଙ୍କର ଲାଗି ଅତି ସହଜ, ଯେନ୍ମାନେ ନାଇଁ ଜାନବାର୍ ଆକ୍ଚୁଆଲି ସେମାନଙ୍କର ଲାଗି ବହୁତ ଡିଫିକଲ୍ଟ ଅଛେ। ସେମାନେ ମୋବାଇଲରେ ଯଦି ନାଇଁ ଜାନୁଛନ୍, ମୋବାଇଲରେ କିନ୍ସି ଘାଣ୍ଟି ହେଇକରି ଲାଭ୍ ନାଇନ। କାଏଁ ଯେ ଇ କଥା ଆପଣଙ୍କୁ ବାର ବାର କହେବାକେ ପଡୁଛେ ଆର୍ ଭିଡ଼ିଓ ବି ବାର ବାର ଦେବାକେ ପଡୁଛେ। ଯେହେତୁ ଆପଣମାନେ ଦେଖିଥିବେ ଅନେକ ଚ୍ୟାନେଲରେ ଭିଡ଼ିଓ ମାନେ ଆସୁଛେ, କେନ୍ ଚ୍ୟାନେଲରେ ଠିକ୍ କରି ବୁଝା ହେଇଛେ, କେନ୍ ଚ୍ୟାନେଲରେ ଠିକ୍ କରି ବୁଝା ନାଇଁ ହେବାର୍, ଆପଣମାନେ କେନ୍ତା ଜାନବେ? ସେଥିର୍ଲାଗି ଆପଣମାନେ ବହୁତ ଭଲ୍ ଯେନ୍ଟା କି ହେବା, ଆପଣମାନେ ସେମାନକେ ପଚରେଇ କରି ବି ଆବେଦନ କରୁନ୍, ନାଇଁ ତ ଯେନ୍ଟା ଦେଖୁଛନ୍ ଆପଣମାନେ ଭଲ୍ ଭଲ୍ ଭିଡ଼ିଓ ଦେଖୁନ୍, ଯେନ୍ଟା କି ହାଉସ୍ ରିଲେଟେଡ୍ କ୍ୱେଶ୍ଚିନ୍ର ଆପଣମାନେ କେନ୍ତା ଠିକ୍ କରବେ ସେ ହିସାବରେ ପହେଲା ଆପଣମାନେ ବିଚାର କରୁନ୍। ସେଟା ହିଁ ଆପଣଙ୍କର ମେନ୍ ଅଛେ, ସେଥିରେ ହିଁ ଆପଣମାନଙ୍କର ଯଦି ପାସ୍ ହେବା ବଏଲେ ଆପଣମାନେ ଘରଟା ପାଇପାରବେ।